ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆମେ ବଢ଼ିଆ ଅଛୁଁ। ଇନକେ ଆସିକରି ଭଲ୍ ଲାଗୁଛେ। ଆର୍ ଇଟା ଗୁଟେ ନୂଆ ହୋଟେଲକେ ଆସ୍ନୁ ବୋଇଲେ ସେନ ପହେଲା ମର୍ଣ୍ଣିଂ ଦୃଶ୍ୟ ଟିକେ ଆପଣମାନକେ ମୁଇଁ ଦେଖେଇଦେମି। ସକାଲୁ ସକାଲୁ କେନ୍ତା ଦିଶସି ତାର୍ ପଛ୍ ପଟେ ବ୍ୟାକଗ୍ରାଉଣ୍ଡ ଟିକେ ପୁରା ମଜାଦାର ଦୃଶ୍ୟ ଅଛେ, ଆପଣମାନକୁ ଟିକେ ଦେଖେଇ ଦଉଛେଁ। ପୁରା ଧାନ୍ ଚାଷ୍ କରାହେଇଛେ, କଦଲୀ ଚାଷ୍ କରାହେଇଛେ, ଘର୍ ମାନେ ଭଲ୍ ଭଲ୍ ଟା ଅଛେ। ସିଆଡ଼େ ସମୁଦ୍ରର ଟିକେ ନଦୀ ଲାଗିକରି ଅଛେ, ହାଇୱେ ଅଛେ ମଝିରେ। ଦେଖିଲେ ଆପଣମାନେ କେତେ ସୁନ୍ଦର ଦିଶୁଛେ। ଆଉ ଇହାଛେନ୍ ମୁଇଁ ଉଠିକରି ଚାହା ଚୁଇ, ଏଟା ଚାହା ଚୁଇ ଢୁକେ ବନେଇ ସାରିଲିନ, ଚାହା ପିଇ ସାରିଲିନ। ଆର୍ ମୁଇଁ ଇହାଛେନ୍ ଯିମି, ଇହାଛେନ୍ ଟିକେ ଗାଧବାର୍ ଲାଗି। କେନ୍ତା ହେଲା, 2 ଦିନ ହେଲା, 2 ଦିନ ନାଇଁ ଗାଧବାର୍ ତାର୍ ଥଣ୍ଡାର୍ ଲାଗି। ସୋ ଆଜି ଗାଧବାକେ ପଡ଼ବା ଟିକେ। ଆରୁ ବାଲ୍ଟିରେ ପାନି ଚଲେଇ ଦେଇଥିଲି, ପାନି ବି ପ୍ୟାକ୍ ହେଇଗଲାନ। ଏଟା ହଉଛେ ବାଥରୁମ୍, ଆପଣମାନେ ଦେଖିପାରୁଥିବେ ବାଥରୁମ୍, ପାନି ପ୍ୟାକ୍ ହେଇଗଲାନ। ଗରମ ପାନି କରିଦେଇଥିଲି, ଥଣ୍ଡା ବହୁତ ଲାଗୁଛେ। ବୋଇଲେ ମୁଇଁ ଝାଡ଼ାଟେ ବି ଯାଏସି, ଗାଧି ଗୁଧା ସାରସି, ତାର୍ ପଛେ ଆପଣମାନଙ୍କର ସାଙ୍ଗେ ଫେନ୍ ଭେଟ୍ ପଡ଼ମି। ବାଏ।